ସବୁବେଲେ ବନା ଯାଉଥିବା ବାଇଗନ୍ ତରକାରୀକେ ଥରେ ଆପଣ ଏନ୍ତା ବନେଇ ଦେଖୁନ୍, ଦେଖବେ ଘରେ ସମସ୍ତେ ବହୁତ ପସନ୍ଦ କରବେ। ଭାତ ହେଉ କି ରୁଟି ହଉ, ସବୁଥିରେ ବହୁତ ଭଲ୍ ଲାଗ୍ବା। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଆପଣ ଇନେ ଦେଖିପାରୁଥିବେ, ମୁଇଁ ନେଇଛେ ଦୁଇଟା ବାଇଗନ୍, ତିନିଟା ଟମାଟର ଆଉ ଗୋଟେ କ୍ୟାପ୍ସିକମ୍। ତାକେ ଇନେ ମୁଇଁ ଧୁଇ କରି ଭଲ୍ ଭାବେ କାଟି ଦେଇଛେଁ। ଆଉ ଇନେ କ୍ୟାପ୍ସିକମ୍‌ର ସାଇଜ୍ ଦେଖୁଥିବେ, ଲମ୍ବା ଅଛେ ଆଉ ଟିକେ ମୋଟା ଅଛେ। ଆପଣ ପତଲା ବି କରିପାରବେ, କିନ୍ତୁ ମୋଟା ରଖବେ ନା, ଦେଖବାର୍ ଲାଗି ସୁନ୍ଦର ଲାଗବା। ଇନେ ମୁଇଁ ବାଇଗନ୍‌କେ ବି କାଟି ଦେଇଛେଁ ପତଲା ସାଇଜରେ। ବେଶୀ ପତଲା ନି କରବେ, ଟିକେ ହାଲକା ମୋଟା ରଖବେ, କାଏଁ କି ବାଇଗନ୍ ଯେତେବେଲେ ସିଝବା ସେଟା ଟିକେ ସ୍ମୁଥ ହେଇଯିସି। ଆଉ ଇନେ ମୁଇଁ ଟମାଟରକେ ବି କାଟି ଦେଇଛେଁ, ଗୋଟେ ଟମାଟରକେ ଚାର୍ ଫାଲ୍ କରି କରି କାଟିଛେଁ। ଏବେ ଆମେ ବାଇଗନ୍‌କେ ଗୋଟେ ବାଉଲରେ ଦେଇଦେମା, ଆଉ ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ହଳଦୀ ପାଉଡର ଅଧା ଚାମଚ ଦେମା, ଅଧା ଚାମଚ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ନଉଛେଁ, ଅଧା ଚାମଚ ମୁଇଁ ଧନିଆ ପାଉଡର ନଉଛେଁ, ଅଧା ଚାମଚ ମୁଇଁ ଜିରା ପାଉଡର ନଉଛେଁ, ଆଉ ତାକେ ବାଇଣ୍ଡିଂ ଲାଗି ଇନେ 1.5 ଚାମଚ ମୁଇଁ ବେସନ ଏଡ୍ କରୁଛେଁ। ଇନେ ସବୁ ମସଲାକେ ଆମେ ଦେଇ ସାରିଲା ପରେ ଆମେ ଭଲ୍ ଭାବେ ତାକେ ଗୋଲେଇ ନେମା। ହାତରେ ନି ଗୋଲାବେ, ଆପଣକେ ମୁଇଁ ଯେନ୍ତା ଦେଖଉଛେଁ ଭିଡିଓରେ ସେ ଭଳି ଆପଣ କରବେ। ଇନେ ଯଦି ଆପଣକେ ଶୁଖା ଲାଗବା ତ 2 ଚାମଚ ଆପଣ ପାନି ଦେଇଦେବେ ଆଉ ତାକେ ଭଲ୍ ଭାବେ ଗୋଲେଇ ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଇତାକେ ରଖିଦେମା ସାଇଡରେ। ଆଉ ଏବେ ଯିମା ଆମେ ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ସୋରଷ ତେଲ ଦେଇଦେବି 3 ବଡ଼ ଚାମଚ। ସୋରଷ ତେଲକେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ସେଥିରେ ଆମେ କ୍ୟାପ୍ସିକମ୍‌କେ ଏଡ୍ କରିଦେମା। କ୍ୟାପ୍ସିକମ୍‌କେ ଦେଇ ସାରିଲା ପରେ ଆମେ ତାକେ ମିଡିୟମ ଫ୍ଲେମରେ ତାକେ ଲାଲ ହେବାର୍ ଯାଏ ଭାଜି ଦେମା। କ୍ୟାପ୍ସିକମ୍‌କେ ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି, ସେଥିଲାଗି ଇନେ ମୁଇଁ ଭାଜି କରି ନଉଛେଁ। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ କଲର୍ ଚେଞ୍ଜ ହେଇଯାଇଛେ ଆଉ ଭଲ୍ ଭାବେ ଟିକେ ସିଝି ବି ଗଲାନ। ଏବେ ଆମେ କ୍ୟାପ୍ସିକମ୍‌କେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁ କ୍ୟାପ୍ସିକମ୍‌କେ ବାହାର କରିଦେଇଛେଁ। ଏବେ ସେଇଥିରେ ବାଇଗନ୍‌କେ ଯେନ୍ ଗୋଲେଇ କରି ରଖିଥିଲି ମସଲା ସାଙ୍ଗେ, ସେ ବାଇଗନ୍‌କେ ମୁଇଁ ତେଲରେ ଦେଇଦେବି ଆଉ ତାକେ ମିଡିୟମ ଫ୍ଲେମରେ ତାକେ ଲାଲ ହେବାର୍ ଯାଏ ଭାଜିଦେବି। ବାଇଗନ୍ ବହୁତ ଜଲ୍ଦି ସିଝି ଯିସି, ଆପଣ ସେଥିଲାଗି ଟିକେ ବେଶୀ ଆପଣ ନି ଭାଜବେ, ହାଲକା କଲର୍ ଚେଞ୍ଜ ହେବା। ଆମର ଯେନ୍ ମସଲା ଦେଇଥିଲା ସେଟା ଭଲ୍ ଭାବେ ଟିକେ ଭାଜି ହେଇଯିବା, ଟିକେ କ୍ରିସ୍ପି ହେଇଯିବା ଉପରଟା, ତାରପରେ ଆପଣ ବାହାର କରି ନେବେ। ଇନେ ବାଇଗନ୍‌କେ ଦୁହି ସାଇଡଟାକେ ମୁଇଁ ଭଲ୍ ଭାବେ ଟିକେ ଉଲଟ ପାଲଟ କରି କରି ଭଲ୍ ଭାବେ ସେକି ଦଉଛେଁ। ଆଉ ଇନେ ଦେଖିପାରୁଥିବେ, ତାର କଲର୍ ବି ଚେଞ୍ଜ ହେଇ ଆସଲାନ। ଆଉ ଇନେ ଆମର ବାଇଗନ୍ ବି ଭଲ୍ ଭାବେ ଭାଜି ଯାଇଛେ। ମତେ ବାଇଗନ୍‌କେ ଭାଜବାର୍ ଲାଗି 2ରୁ 3 ମିନିଟ୍ ଲାଗିଗଲା। ଇଟା ଭଲ୍ ଭାବେ ଭାଜି ଯାଇଛେ। ଏବେ ମୁଇଁ ତାକେ ବାହାର କରିଦେବି ଗୋଟେ ପ୍ଲେଟରେ। ଫ୍ରେଣ୍ଡସ୍, ଯଦି ଇନେ ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ ଜରୁର କରବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ବାଇଗନ୍‌କେ ବାହାର କରିଦେଇଛେଁ। ଏବେ ସେଇ ତେଲରେ ମୁଇଁ ଯେନ୍ ଟମାଟର କାଟିକରି ରଖିଥିଲି, ସେ ଟମାଟରକେ ଇନେ ଦେଇଦେବି। ଆଉ ଆମକେ ଇନେ ତେଲ ଦେବାର୍ ଲାଗି ନି ଲାଗେ, ଯାହା ବି ତେଲ ଥିଲା ସେଥିରେ ଭାଜି ହେଇଯିବା ଆମର ଟମାଟରଟା। ଆଉ ଟମାଟରକେ ଯେତେବେଲେ ବି ଆପଣ ଭାଜବେ, ଗ୍ୟାସର ଫ୍ଲେମଟାକେ ଆପଣ ହାଇରେ ରଖିଦେବେ, ନହେଲେ ତାର ପାଣି ଛାଡ଼ିଦେବା। ତ ଇନେ ହାଇ ଫ୍ଲେମରେ ମୁଇଁ ଟମାଟରକେ 1ରୁ 2 ମିନିଟ୍ ଯାଏ ଭଲ୍ ଭାବେ ଭାଜିଦେବି। ଟମାଟର ବହୁତ ଜଲ୍ଦି ସଫ୍ଟ ହେଇଯାଇସି, ଆପଣ ତାକେ ବେଶୀ ଟାଇମ୍ ନି ଭାଜବେ। ଆଉ ଇନେ ଟମାଟର ଆମର ଭାଜି କରି ରେଡି ହେଇଯାଇଛେ। ଇନେ ସବୁଟାକେ ମୁଇଁ ଭାଜି କରି ରେଡି କରିଦେଇଛେଁ, ପ୍ଲେଟରେ ରଖିଦେଇଛେଁ। ଏବେ ସବୁଟାକେ ମୁଇଁ ସାଇଡରେ ରଖିଦେବି। ଆଉ ସେଇ କଢ଼େଇଟା ନେଇଛେଁ, ସେଥିରେ ସୋରଷ ତେଲ ଦେଇଦେବି 3 ବଡ଼ ଚାମଚ। ସୋରଷ ତେଲ ଗରମ ହେଲା ପରେ ସେଥିରେ ଦେଇଦେବି ଜିରା 1 ଚାମଚ, ଆଉ କଞ୍ଚା ଲଙ୍କା ନେଇଛେଁ ଦୁଇଟା, ମଝିରୁ ଚିରି ଦେଇଛେଁ। ଏବେ ଏଥିରେ ଦେଇଦେବି 2 ପିଞ୍ଚ ହିଙ୍ଗ। ଜିରା ଇନେ ଭଲ୍ ଭାବେ ଫୁଟିଗଲା ପରେ ଇନେ ଗୋଟେ ମିଡିୟମ ସାଇଜର ପିଆଜ ନେଇଛେଁ, ତାକେ ଲମ୍ବା ସାଇଜରେ କାଟି କରି ଏଥିରେ ଦେଇଦେବି। ଆଉ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆମେ ପିଆଜକେ ଭାଜିଦେମା। ଇନେ ପିଆଜ ଯେତେବେଲେ ଯାଏ ଭାଜି ହଉଥିବା, ଆମେ ଗୋଟେ ମସଲାଟେ ରେଡି କରିଦେମା। ତାର୍ ଲାଗି ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ସେଥିରେ ଗୋଟେ ଟମାଟରକେ କାଟି କରି ଏଥିରେ ଦେଇଦେବି। ତାର୍ ସାଙ୍ଗେ ଲେସୁନ 8ରୁ 10ଟା କଲି ଇନେ ନଉଛେଁ, ତାର୍ ସାଙ୍ଗେ 1 ଇଞ୍ଚର ଅଦା ନଉଛେଁ। ଏବେ ଧନିଆ ପତର ଟିକେ ଏଥିରେ ଦେଇଦେବି, ଆଉ ତାକେ ବିନା ପାନି ଦେଇକରି ଆମେ ତାକେ ଭଲ୍ ଭାବେ ପିସିଦେମା। ମସଲା ପିସଲା ବେଲେ ଯଦି ପାନିର ଦରକାର ହେବା ତ 1ରୁ 2 ଚାମଚ ଆପଣ ପାନି ଦେଇପାରବେ। ପାନି ଦେଇକରି ଆପଣ ଭଲ୍ ଭାବେ ଚିକନ କରି କରି ପିସି କରି ଆନି ଆସବେ। ଇନେ ଆପଣ କଞ୍ଚା ଲଙ୍କା ବି ଦେଇକରି ପିସି ପାରବେ, ମୁଇଁ ନି ଦେଇ। ଆଉ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେ ଚିକନ କରି କରି। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଇନେ ଦେଖିପାରୁଥିବେ, ପିଆଜ ଆମର ଭଲ୍ ଭାବେ ଭାଜି ଯାଇଛେ, ଗୋଲ୍ଡେନ ବ୍ରାଉନ ହେଇଯାଇଛେ। ଏବେ ଆମେ ସେଇ ମସଲାଟାକେ ଏଥିରେ ଦେଇଦେମା। ମସଲାକେ ଦେଇ ସାରିଲା ପରେ ଜାରରେ ମୁଇଁ 2 ଚାମଚ ପାନି ଦେଇକରି ଭଲ୍ ଭାବେ ଗୋଲେଇ କରି ଏଥିରେ ଦେଇ ଦଉଛେଁ। ମସଲାକେ ଇନେ ଦେଇ ସାରିଲା ପରେ ଗ୍ୟାସର ଫ୍ଲେମଟାକେ ମିଡିୟମରେ ରଖିଦେବି। ମିଡିୟମ ଫ୍ଲେମରେ ଆମେ ମସଲାଟାକେ 4ରୁ 5 ମିନିଟ୍ ଯାଏ ଭଲ ଭାବେ କଷିଦେମା। ଇନେ ମସଲାକେ ଆପଣ କେବେ ବି ହାଇ ଫ୍ଲେମ୍‌ରେ ଆପଣ ନି କଷବେ, ସେଟା ବହୁତ ଜଲଦି କଷି ହେଇଯିସି, ଆମର୍ ତରକାରୀ କେବେ ବି ଭଲ ନି ଲାଗେ, ଟେଷ୍ଟ ନି ଲାଗେ। ଆପଣ ମସଲାକେ ସବୁବେଲେ ଲୋ ଟୁ ମିଡିୟମ ଆଞ୍ଚରେ ହିଁ କଷବେ। ଇନେ ମସଲା କିଛି ଟାଇମ୍ କଷି ହେଲା ପରେ ମୁଇଁ ସେଥିରେ ହଳଦୀ ପାଉଡର ଦେଇଦେବି ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି 1 ଚାମଚ, ସେଥିରେ ଦେଇଦେବି ଧନିଆ ପାଉଡର 1 ଚାମଚ ଆଉ ଜିରା ପାଉଡର 1 ଚାମଚ। ଇନେ ସବୁ ମସଲାକେ ଦେଇ ସାରଲା ପରେ ମୁଇଁ ତାକେ ଭଲ ଭାବେ 2 ମିନିଟ୍ ଯାଏ କଷିଦେବି। ମୁଇଁ ବଟା ମସଲାକେ ଯେତେବେଲେ ଦେଇଥିଲି, ସେତେବେଲେ ମୁଇଁ 4 ମିନିଟ୍ ଭଲ ଭାବେ କଷିଥିଲି। 4 ମିନିଟ୍ କଷଲା ବାଦ ମୁଇଁ ପାଉଡର ମସଲା ଦେଲି। ପାଉଡର ମସଲାକେ ଦେଇ ସାରଲା ପରେ ମୁଇଁ ଇନେ 2 ମିନିଟ୍ ଭଲ ଭାବେ କଷିଦେବି। ଟୋଟାଲ ଇନେ 6 ମିନିଟ୍ ମସଲାକେ ମୁଇଁ ଭଲ ଭାବେ କଷିଛେଁ। ଆଉ ଇନେ ଆପଣ ଦେଖିପାରୁଥିବେ, ମସଲାରୁ ତେଲ ଭଲ ଭାବେ ଛାଡ଼ି ବସଲାନ। ଆପଣ ଜାଣିଯିବେ କି ମସଲା ଆମର ଭଲ ଭାବେ କଷି ହେଇଛେ। ଯେତେବେଲେ ମସଲା ଭଲ ଭାବେ କଷି ହେଇଯିବା, ଆମେ ଯେନ୍ କ୍ୟାପ୍ସିକମ୍‌କେ ଭାଜି କରି ରଖିଥିଲି, ସେ କ୍ୟାପ୍ସିକମ୍‌କେ ଏଥିରେ ଦେଇଦେବି। ଦେଇ ସାରଲା ପରେ ଆମେ କ୍ୟାପ୍ସିକମ୍‌କେ ମସଲା ସାଙ୍ଗେ 2 ମିନିଟ୍ ଭଲ ଭାବେ କଷିଦେମା, ତାକି କ୍ୟାପ୍ସିକମ୍ ଭଲ ଭାବେ ସଫ୍ଟ ହେଇଯିବା। ଇନେ କ୍ୟାପ୍ସିକମ୍‌କେ ମସଲା ସାଙ୍ଗେ ଗୋଲେଇ ସାରଲା ପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ 1 କପ୍ ମୁଇଁ ପାଣି ଦେଇଦେବି। ପାଣି ଦେଇକରି ଇନେ ଭଲ ଭାବେ ମୁଇଁ ଗୋଲେଇ ଦେବି। ମୁଇଁ ଯେନ୍ ବାଇଗଣକେ ଗୋଲେଇ କରି ରଖିଥିଲି ମସଲା ସାଙ୍ଗେ, ସେଇ ମସଲା ପାଣିଟା ଦେଇଛେ ଏଇଥିରେ। ଏବେ ଇଟାକେ ଭଲ ଭାବେ 1ରୁ 2 ମିନିଟ୍ ଭଲ ଭାବେ କଷି ସାରଲା ପରେ ଇନେ 1 ଗ୍ଲାସ ମୁଇଁ ପାଣି ଆଡ୍ କରିଦେବି। ଇନେ ମୁଇଁ ପାଣିକେ ହାଲକା ଉଷୁମ କରି କରି ନେଇଛେ। ହାଲକା ଉଷୁମ ପାଣି ଯଦି ଦେବେ ହେଲେ ଆମର ତରକାରୀର ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଇନେ ଆପଣ ଦେଖିପାରୁଥିବେ, 1 ଗ୍ଲାସ ମୁଇଁ ପାଣି ଦେଇ ଦେଇଛେ। ପାଣିକେ ଦେଇକରି ଭଲ ଭାବେ ଗୋଲେଇ ଦେବି, ତାକେ କଭର କରିଦେବି ଆଉ ଗୋଟେ ଫୁଟା ଆସବାର ଯାଏ ତାକେ ଆମେ ୱେଟ୍ କର୍ମା। ଇନେ 1 ମିନିଟ୍ ଛାଡ଼ି ଦେଲା ପରେ ଆପଣ ଦେଖିପାରୁଥିବେ, ପାଣି ଭଲ ଭାବେ ଫୁଟି ଯାଇଛେ ଆଉ ଯେନ୍ ଆମେ କ୍ୟାପ୍ସିକମ୍ ଦେଇଥିଲେ ନା, ସେଟା ବି ଭଲ ଭାବେ ଆମର ସିଝି ଯାଇଛେ। ଏବେ ଆମେ ତାକେ ଟିକେ ଭଲ ଭାବେ ଗୋଲେଇ ନେମା। ଗୋଲେଇ ସାରଲା ପରେ ଆମେ ଯେନ୍ ଭାଜି କରି ରଖିଥିଲା ବାଇଗଣକେ ଆଉ ଟମାଟରକେ, ସବୁଟାକେ ଏଥିରେ ଦେଇଦେମା। ଦେଇ ସାରଲା ପରେ ଆମେ ଭଲ ଭାବେ ଗୋଲେଇ ନେମା। ଇନେ ଦେଖିପାରୁଥିବେ, ମୁଇଁ ବାଇଗଣ ଆଉ ଟମାଟରକେ ଦେଇ ଦେଇଛେ। ତାରପରେ ମୁଇଁ ଏଥିରେ ଦେଇଦେବି ସବଜି ମସଲା 1 ଚାମଚ। ସବଜି ମସଲା ଯଦି ନି ଥିବା ତ ଚିକେନ ମସଲା ଆପଣ ଦେଇପାରବେ। ତ ଇନେ ଦେଖିପାରୁଥିବେ, ମସଲା ଦେଇକରି ମୁଇଁ ଭଲ ଭାବେ ଗୋଲେଇ ଦେଇଛେ ଆଉ ହାଲକା ହାତରେ ଗୋଲାବେ, ଯେନ୍ତା କି ଆମର ବାଇଗଣଟା ଖଣ୍ଡ ନି ହେବା ଆଉ ଗୋଟା ଗୋଟା ରହେବା। ଗୋଟା ଗୋଟା ଦିଶବା ହେଲେ ସେଟା ବହୁତ ବଢ଼ିଆ ଲାଗ୍ବା ଦେଖବାର୍ ଲାଗି ଆଉ ଖାଇବାର୍ ଲାଗି ବି। ତାର ସାଙ୍ଗେ କସ୍ତୁରୀ ମେଥି 1 ଚାମଚ ଏଥିରେ ଦେଇଦେବି ଆଉ 1 ଚାମଚ ମୁଇଁ ଘିଅ ଆଡ୍ କରୁଛେଁ, ଦେଶୀ ଘିଅ ଆଡ୍ କରୁଛେଁ, ବହୁତ ବଢ଼ିଆ ଲାଗ୍ବା। ଆପଣ ଇ ଜାଗାରେ ବଟର ବି ଆଡ୍ କରିପାରବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଇନେ ଦେଇ ସାରଲା ପରେ ମୁଇଁ ଭଲ ଭାବେ ଟିକେ ଗୋଲେଇ ଦେବି। ଗୋଲେଇ ସାରଲା ପରେ ଆମେ କଭର କରିଦେମା। କଭର କରି ସାରଲା ପରେ ଆମେ ଗ୍ୟାସର ଆଞ୍ଚଟାକେ ମିଡିୟମରେ ରଖିଦେମା। ମିଡିୟମ ଆଞ୍ଚରେ ଆମେ ତାକେ 5ରୁ 6 ମିନିଟ୍ ଯାଏ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ 6 ମିନିଟ୍ ହେଇଯାଇଥିଲା, ଆପଣକେ ମୁଇଁ କଭର ଖୋଲିକରି ଦେଖେଇଛେ। ଆପଣ ଦେଖିପାରୁଥିବେ, ଆମର ଗ୍ରେଭି ବହୁତ ବଢ଼ିଆ ଦିଶୁଛେ ଆଉ ତାର କଲର ବି ବହୁତ ବଢ଼ିଆ ଆସିଛେ। ଇନେ ମୁଇଁ ତରକାରୀକେ ଟିକେ ଭଲ ଭାବେ ଗୋଲେଇ ନେବି ହାଲକା ହାତରେ, ଯେନ୍ତା କି ଆମର ବାଇଗଣଟା ନି ଭାଙ୍ଗବା ଆଉ ଗୋଟା ଗୋଟା ରହେବା। ଇନେ ଆପଣ ଦେଖିପାରୁଥିବେ, ବାଇଗଣ ଆଉ ଟମାଟର ପୁରା ଗୋଟା ଗୋଟା ଅଛି, ଦେଖବାର୍ ଲାଗି ସୁନ୍ଦର ବି ଲାଗୁଛେ ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଇନେ ଆମର ତରକାରୀ ପୁରା ଭାବେ ରେଡି ହେଇଯାଇଛେ। ମୁଇଁ ଏବେ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ତ ଆଜିର ରେସିପି ମୋର ସରି ଯାଇଛେ, ଆଶା କରୁଛେ ଭଲ ଲାଗିଥିବା। ଆଜିର ଏଇ ବାଇଗଣ ତରକାରୀକେ ଆପଣ ରୁଟି ସାଙ୍ଗେ ଖାଇବେ କି ଭାତ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ରୁଟି ଯଦି ଖାଇବେ ନା, ଦୁଇଟା ଜାଗାରେ ଆପଣ ଛଅଟା ଖାଇଯିବେ, ଆପଣ ଜାଣି ବି ନି ପାରନ୍, ଏତେ ଟେଷ୍ଟି ବନସି। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.